ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କ ସାମ୍ନାଥି ଆଇଛେଁ କିଛି ନୂଆ କଥା ନେଇକିରି, କିଛି ନୂଆ ତଥ୍ୟ ନେଇକିରି। ଆପଣ କାଣା କହୁଛନ୍ ଯେ ଲୋକ୍ ଲୋକ୍ ଭିତରେ ସରକାର ଫରକ ନି କରେ କହିକିରି? ଆପଣ କାଣା ଭାବୁଛନ୍ ଯେ ଧନୀ ଗରିବ କି ବିଭିନ୍ନ ଜାତି ଧର୍ମରେ ପ୍ରଶାସନ ପକ୍ଷପାତିତା ନି କରେ କହିକିରି? ଇଟା ଗୁଟେ ପ୍ରଶ୍ନ ଆଏ ଦର୍ଶକ ବନ୍ଧୁ। ଆଉ ମୁଇଁ ପ୍ରୁଭ୍ କରାବି ଯେ କେନ୍ତା ପକ୍ଷପାତିତା ଜିଲ୍ଲା ପ୍ରଶାସନ କରୁଛେ କହିକିରି। ଆଜ୍ ଗୁଟେ ପେପରରେ ମୁଇଁ ସକାଲେ ଖବର ପଢ଼ଲି ଯେ ଆମର ଯେନ୍ ନୂଆ ଅମଲିପାଲି ଏରିଆ ଅଛେ, ଶଙ୍କରା ଭିତର ବାଇପାସ୍ ଆଡ଼େ, ସେନେ ଝନକର ଘର୍, ଯେ କି କବ୍ଜା 42 ଡିସମିଲ୍ କି 43 ଡିସମିଲ୍ କବ୍ଜା କରିକି ରଖିଥିଲେ ଇଲିଗାଲ ରୂପରେ, ତାଙ୍କର ଘରକେ ଧୂଲିସାତ୍ କରାଗଲା। ବୁଲଡୋଜର ରାଜ ସୁନ୍ଦରଗଡ଼ରେ ବି ଦେଖାଗଲା। କିଛି ଦିନ ଆଗରୁ ଯେନ୍ତା ନୂଆ ବସ୍ ଷ୍ଟାଣ୍ଡରେ ଝୁପଡ଼ି ହୋଟେଲ ଗୁରାକେ ଭଙ୍ଗା ଯାଇଥିଲା, ବଢ଼ିଆ ଦେଶରେ ଦେଖୁଥିବେ ବୁଲଡୋଜର ରାଜ ଚାଲିଛେ, କେନେ ଅନ୍ୟାୟ ଭାବରେ ବି ଚାଲୁଛେ, ଆମର ସୁନ୍ଦରଗଡ଼ରେ ନ୍ୟାୟ ଭାବରେ ଚାଲୁଥାଇପାରେ, ଚାଲୁଥିବା ବି ଭଲ୍ ଆଏ। ପ୍ରଶାସନ ଯଦି ସରକାରୀ ଜାଗା ଉଚ୍ଛେଦ କରୁଛନ୍, ଜବରଦଖଲ ମୁକ୍ତ କରୁଛନ୍, ବହୁତ ବଢ଼ିଆ କଥା। ସେଥିଲାଗି ସାଧୁବାଦ ଦେବାର କଥା ପ୍ରଶାସନକେ, ତହସିଲଦାରକେ। କିନ୍ତୁ ଯେନ୍ତା ଷ୍ଟାର୍ଟିଂରେ ମୁଇଁ କ୍ୱେଶ୍ଚନ୍ ପଚରାଲି ଯେ ପକ୍ଷପାତିତା ହଉଛେ କି ନି ହଉଛେ କହି, ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ପକ୍ଷପାତିତା ହଉଛେ। ଯେତେବେଲେ ବସ୍ ଷ୍ଟାଣ୍ଡର କଥା ଆଏସି, ବଢ଼ିଆ ଆକ୍ସନ୍ ନେସନ୍, ଆଉ ଅନ୍ୟ ଜାଗାରେ ବି ବଢ଼ିଆ ଆକ୍ସନ୍ ନେସନ୍। ଯେତେବେଲେ ଆପଣଙ୍କର ନୂଆ ଅମଲିପାଲି କଥା ଆଏସି, ସେତେବେଲେ ଆପଣ ବଢ଼ିଆ ଆକ୍ସନ୍ ନେସନ୍। କିନ୍ତୁ ଯେତେବେଲେ ରଙ୍ଗାଢିପାରେ ସରକାରୀ ଜାଗା ଜବରଦଖଲ କଥା ଆଏସି, ଯେତେବେଲେ ରଙ୍ଗାଢିପାରେ ଆପଣଙ୍କର ଗୃହ ବିଭାଗର ଜାଗା ଜବରଦଖଲ କଥା ଆଏସି, ଯେନେ କି ଜଣେ ସରକାରୀ ଅଫିସର ସାଙ୍ଗେ ପୁଞ୍ଜିପତି ମିଶିକିରି ସେ ଜାଗାକେ ଜବରଦଖଲ କରିକିରି 39ଟା ଦୁକାନ, ଡବଲ ଷ୍ଟେୟାର ବିଲ୍ଡିଂ କରିଦେଲେ, ସେତେବେଲେ ତହସିଲଦାର ମହୋଦୟ, ସେତେବେଲେ ଜିଲ୍ଲାପାଳ ମହୋଦୟ, ସେତେବେଲେ ଜିଲ୍ଲା ପ୍ରଶାସନ, ସେତେବେଲେ ସରକାର ହାତ ବାନ୍ଧିକିରି କାଁଜେ ବସିଯାଇସି? ଆପଣ ନ୍ୟୁଜରେ ଦେଖୁଥିବେ, ଓବିସି ମାନଙ୍କର ଲାଗି କେତେ କାଣା କରାଯାଉଛେ କହିକିରି ସରକାର ଡିଡିମ୍ବ ପିଟୁଛନ୍, କେନ୍ଦ୍ର ସରକାର। ହେଲେ କାଏଲ୍ ଯାହାର ଘର ଭଙ୍ଗାଗଲା, ସେଟା ବି ତ ଓବିସି ସମ୍ପ୍ରଦାୟର ଲୋକ୍। ଆଉ ଲୋକ୍ କହୁଛନ୍ ଯେ ଯେନ୍ ରଙ୍ଗାଢିପାରେ ଯେନ୍ ଘର ଭଙ୍ଗା ନି ଯିବାର, ଯେନ୍ 39ଟା ଦୁକାନ ଯେନ୍ କବ୍ଜା କରିଛନ୍, ସେ ଜଣେ ସମ୍ଭ୍ରାନ୍ତ ଲୋକ୍ ଆନ୍, ତାଙ୍କର ସରକାରୀ ଦଲ୍ ସାଙ୍ଗେ ଭଲ୍ ଲିଙ୍କ୍ ଅଛେ। ଗଲା ସରକାରୀ ଦଲ୍ ସାଙ୍ଗେ ବି ଭଲ୍ ଲିଙ୍କ୍ ଥିଲା, ଇ ସରକାର ତ ତାଙ୍କର ସାଙ୍ଗେ ଅଛନ୍ କହେଲେ ଚଲେ। କାଏଁଯେ କି ମନ୍ତ୍ରୀ ଯେତେବେଲେ ବାଲ୍ କାଟି ଯାଉଛନ୍, ସେ ବାବୁ ଯାଇକିରି ଜୁଗୁଛନ୍। ବେଲେ ସେ 39ଟା ଦୁକାନକେ ଭଙ୍ଗେଇ କାଜେ ନା ତହସିଲଦାରକେ ସାହସ ହଉଛେ, ନା ଜିଲ୍ଲା ପ୍ରଶାସନକେ ସାହସ ହଉଛେ। ଅବଶ୍ୟ ଆମର୍ ରାଜସ୍ୱ ମନ୍ତ୍ରୀ ଆଇଥିଲେ ଆଉ କଡ଼ା ପଦକ୍ଷେପ ନିଆଯିବା କହିକିରି କହିଛନ୍, କିନ୍ତୁ କେବେ? କାଁଯେ କି ଗୁଟେ ଆଡ଼େ ତ ଯିଏ ନି ପାରେ ତାଙ୍କର ଘର ଗରାକେ ଆପଣମାନେ ଧସକଉଛନ୍। ଭଲ୍ କଥା ଏ ଭାଇ, ସରକାରୀ ଜାଗା ଜବରଦଖଲ ମୁକ୍ତ କର। କିନ୍ତୁ ଜଣେ ଆପଣଙ୍କର ପାର୍ଟିର ଖାସ୍ ଲୋକ୍, ଜଣେ ଉଚ୍ଚ ସମ୍ପ୍ରଦାୟର ଲୋକ୍, ଜେନେରାଲ କାଷ୍ଟ ଲୋକ୍ କବ୍ଜା କରିକିରି 39ଟା ଦୁକାନ ବନେଇ ଦେଇଛେ, ମନ୍ତ୍ରୀର ବାଲ୍ କାଟଲା ବେଲେ ଯାଇକିରି ଜୁଗୁଛେ କହିକିରି ସେ ତାର ଜବରଦଖଲକେ ନି ହଟାଅ। ଇଟା କେନ୍ତା ନ୍ୟାୟ ଆଏ ଯେ ଓବିସି ଲୋକ୍ ଯଦି ସରକାରୀ ଜାଗା ଜବରଦଖଲ କରିଛେ, ତାର ଘରକେ ଧୂଲିସାତ୍ କରିଦେବ? ଗୁଟେ ଜେନେରାଲ ଲୋକ୍ ଯଦି ଜବରଦଖଲ କରିକିରି ସେନେ ତାଙ୍କର ବିଜନେସ୍ କରୁଛେ, ସେନେ ତାଙ୍କର ଭାଇ ବନ୍ଧୁ ସେନେ ପେଟ୍ ପୁସି ହଉଛନ୍, ବେଲେ ସେନର୍ ଜବରଦଖଲ ମୁକ୍ତ କରବା କିଏ? ଜିଲ୍ଲା ପ୍ରଶାସନର ଦାୟିତ୍ୱ ନୁହେଁ କେଁ? ଯେନ୍ କନସର୍ନ ତହସିଲଦାର ଏରିଆ ଏ, ସେ ତହସିଲଦାରର କାମ ନୁହେଁ କେଁ? ଆମେ ଯଦି ଆପଣକେ ବସ୍ ଷ୍ଟାଣ୍ଡ ଲାଗି ବାହାବାହି ଦଉଛୁ, କାଏଲ୍ ଯେନ୍ତା ଭାଙ୍ଗିଗଲା, ସେଥିର୍ ଲାଗି ବି ବାହାବାହି ଦଉଛୁ, କିନ୍ତୁ ରଙ୍ଗାଡ଼ିପା ଛକରେ ଯେନ୍ ଅବୈଧ ନିର୍ମାଣ ହେଇଛେ, 39ଟା ଦୁକାନ ଭଙ୍ଗା ଯାଇଛେ, ତାର୍ ଜବାବ ଦଉତ୍ ଯେ ହେଟା କେଭେ ଭଙ୍ଗା ଯିବା କହିକିରି। କି ଯଦି ନି ଭାଙ୍ଗି ପାରନ୍, ଯଦି ତାକତ୍ ନିନ, ଆମର୍ ସରକାରୀ ଦଲର ଲୋକ୍ ଆଏ, କହି ଦଉତ୍, ଆମେ ଆପଣକେ ପ୍ରଶ୍ନ ପଚରାବାର ଛାଡ଼ି ଦମୁ। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଆପଣ ଚିନ୍ତା କରୁନ୍ କାଣା କରାଯିବା କହିକିରି। ଇ ଭିଡ଼ିଓ ଯଦି ଭଲ୍ ଲାଗଲା, ହେଲେ ଫେସବୁକ୍‌ର ଭିଡ଼ିଓ ଲିଙ୍କ୍, ୟୁଟ୍ୟୁବ୍‌ର ଭିଡ଼ିଓ ଲିଙ୍କ୍‌କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କ ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ଆପଣ ଚାହୁଁଛନ୍ ମତେ ସପୋର୍ଟ କରବେ ହେଲେ ନିଶ୍ଚିତ ଭାବରେ ଆପଣ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।